ନମସ୍କାର, ଜୁହାର, ଜୟ ମା ସମଲେଇ। ଆପଣମାନେ ଅଲଗା ଅଲଗା ଜାଗାରେ ଅଲଗା ଅଲଗା ଏନ୍ଜୟ କରିଥିବେ। ଇମାନକର୍ ଲେଖାନ୍ ଏନ୍ଜୟ କରବାରଟା ଦୁନିଆରେ ବହୁତ କମ୍ ମିଲସନ୍, ଯେନ୍ଟା କି ଆପଣମାନେ ଦେଖିପାରୁଥିବେ। ଇ ମହାରାଜ ବର୍ତ୍ତମାନ ବରାତି ଆସିଛନ୍, ପ୍ରସେସନ୍ ଚାଲିଛେ, ତାର୍ ସାଙ୍ଗେ ସାଙ୍ଗେ ଇ ମହାତ୍ମା ଗାନ୍ଧୀ ବର୍ତ୍ତମାନ ଇ ଜାଗାରେ ପ୍ରସେସନ୍ କରୁଛନ୍। ଇଟା ଗୁଟେ ନାଚି, ଅଲଗା ଢଙ୍ଗର ନାଚି ଏ। କେନ୍ କେନ୍ ଭାଇମାନେ ଯଦି ଜାଣିଥିବେ, କମେଣ୍ଟ ସେକ୍ସନରେ ଅବଶ୍ୟ ଜଣାବେ ବୋଲିକରି ମୋର ଆଶା ଏବଂ ବିଶ୍ୱାସ। ଇଟା ହଉଛେ ସେ ମହାରାଜ, ଇ ବସ୍ ନେ ଆସିଥିଲେ ଆମର୍ ସାଙ୍ଗେ, ଆଉ ତାର୍ ସାଙ୍ଗେ ସିଆଡ଼େ ଆର୍ ଗୁଟେ ବରୁଆ ଝୁଲୁଛେ ବସିକରି। ଦେଖିନେମା ଟିକେ ପାଖ୍କେ ଯାଇ। ଇଟା ହଉଛେ ସବୁ ପାୱାର ପ୍ଲସ୍‌ର କମାଲ୍ ଏ। ଇମାନଙ୍କୁ ଢୋଡ଼ା ନଲିଆ କିଛି ଦିଶେ ନାଇଁ। ଦୁଇଟା ଗାଡ଼ିରେ ପୁରା ଫୁଲ୍ ଫୁଲ୍ ଆଇଛନ୍ ବରାତି ପାର୍ଟି। ଆଉ ଯେନ୍ ଆଡ଼େ ଦେଖଲେ ଗୁଟେ ଦୁଇଟା ନ ପଡ଼ିଛନ୍ ନ। କାଁ କର୍ମା କହୁନ୍, ଇମାନକର୍ ଲେଖାନ୍ ଏନ୍ଜୟ କରବାରଟା ଆମର୍ ନସିବରେ ନାଇନ। ଆଉ ଯଦି ଆପଣମାନେ ପାୱାର ପ୍ଲସ୍ ୟୁଜ୍ କରୁଛନ୍, ତାର୍ ହିସାବରେ ରିଚାର୍ଜ କିତାବ କରୁନ୍, ଯେନ୍ଟା କି ଶରୀର୍ ଲାଗି ଭଲ୍ ରହେବା ଆଉ ଲଙ୍ଗ୍ ଲାଷ୍ଟିଂ ବୋଲି କରବେ। ଜୁହାର। ଆଉ ଇଟା ଜାଗା ନାଁଟା କାଣା କେ? ଭୀମକୁଣ୍ଡରୁ ଭିତରକେ ଆଇଛୁଁ, ବାଘାଡିହି କି କାଣା ବୋଲସନ୍ ଗୁଟେ। ଆଉ ଇଟା ସେ ଜାଗା ଏ। ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଚାଉଁରପୁରରୁ ବିପିନ ବଢ଼େଇ।